ଆମର୍ ଗାଁରେ ଥରେ ଏଣ୍ଟ୍ରି କରୁନ୍ ଫ୍ରେଣ୍ଡସ୍, ଆସୁନ୍ ଦେଖମା କେତେ ବଢ଼ିଆ ବଢ଼ିଆ ଜିନିଷ୍ ଅଛେ ଦେଖବାର୍ ଲାଗି। ନଦୀ ଅଛେ ଗାଧବାର୍ ଲାଗି, ମାନେ ଦେଶୀ ବାଦ୍, ଆଉ ମାନେ ଯେନ୍ ଯେନ୍ ଜିନିଷ୍ ଲୋପ୍ ପାଇଗଲାନ ନା, ଟାଉନ୍ ଜାଗାନେ ଯେନ୍ ଜିନିଷ୍ ଗୁରା ନି ଚଲବାର୍, ଗାଁ ମାନକେ ସେଟା ଅଛେ ନ। ତ ଦେଖିକିରି ବହୁତ ଖୁସି ଲାଗ୍ବା। ଏଇ ଭିଡ଼ିଓରେ ଲାଷ୍ଟ ତକ୍ ଦେଖବେ ବେଲେ ଜାନିପାରବେ କେତେ ବଢ଼ିଆ ଲାଗ୍ସି ଗାଁ ମାନକେ ଯେ। ଆଉ ଝି ମାନେ ନା ମା ଘରକେ ଗଲେ ରାନିଆ, ଆଉ ନା, କହବାର୍କେ ଗଲେ ନା ମା ଘରେ ଟିକେ ଝି ମାନେ ଟିକେ ଖୁସି ହେଇଯିସନ୍, କାଁଜେ ସବୁବେଲେ ତ ଶଶୁର ଘରେ ରହୁଛନ୍, ନିଜର୍ ଫ୍ୟାମିଲି ଲାଗି ବିଜି ରହିଯାଉଛନ୍। କେବେ କେବେ ନା ଏଇ ଜିନିଷ୍ ଗୁରାକେ ଦେଖଲେ ଆଉ କେବେ କେବେ ସେନେ ଏନ୍ଜୟ କଲେ ଟିକେ ଭଲ୍ ଲାଗ୍ସି। ତ ଟାଉନ୍ ଅପେକ୍ଷା ଗାଁରେ ନା ବହୁତ ମଜା ଲାଗ୍ସି। ଆମର୍ ଗାଁନୁ ଆଉ ଭଲ୍ ଗାଁ ନିନ କହେସି ମୁଇଁ। ଆମର୍ ବାବୁ ବି କହେସି, ମାମୁଁ ଘରର୍ ଗାଁନୁ ଆଉ ଭଲ୍ ଗାଁ ନିନ। ତ ଇଟା ଦେଖୁନ୍, ଆମର୍ ତୁଲସୀ ଚଉରା କେନ୍ତା ଅଛେ। ଇଟା ମୋର୍ ମାକେ ଶାଢ଼ୀ ପିନ୍ଧା ଚାଲିଛେ, ମୁଇଁ ହେନ୍ତା ଭାବଲି ଆଉ କିନି ଭିଡ଼ିଓଟେ କରିଦେଇଥିଲି। ଆଉ ନାଥପଡ଼ା ଅଛେ ଆମର୍ ଗାଁ ଥିକେ, ତ ଆପଣମାନକେ ସେୟାର କରିଛେଁ। ଇଟା ଗୁଟେ ନଦୀ ଏ, କେତେ ବଢ଼ିଆ, ଆମେ ସେନେ ଗାଧସୁଁ। ତ ସବୁ ଜିନିଷ୍ରେ ସେୟାର କରିଛେଁ। ଜଙ୍ଗଲନୁ କାଠ୍ ନିଆ ଅନା, ଚୁହ୍ଲା ଚୁହ୍ଲି ଆଉ ସବୁ ଦେଖୁନ୍, ଛେଲ୍ ଅଛେ, ଫଟୋରେ ଜାନି ପାରୁଥିବେ। ତ ଭିଡ଼ିଓକେ ଥରେ ଏଣ୍ଟ୍ରି କରୁନ୍, ହେଲେ ଆପଣମାନକେ ଟିକେ ଖୁସି ଲାଗ୍ବା, ଭଲ୍ ଲାଗ୍ସି। ଟାଉନ୍ ଅପେକ୍ଷା ଗାଁର ଭିଡ଼ିଓ ମାନେ ନା ବହୁତ ଭଲ୍ ଲାଗ୍ସି, ଲେକିନ୍ ତ ଆମେ ତ ଟାଉନ୍ରେ ରହୁଛୁଁ, ଗାଁର ଭିଡ଼ିଓ ମାନେ ସବୁବେଲେ ଦେଇ ନି ହୁଏନ। ଏଟା ଯାଇଥିଲି ମୁଇଁ ବେଲେ, ଭିଡ଼ିଓ ପାର୍ଟ 1, ପାର୍ଟ 2, ପାର୍ଟ 3, ପାର୍ଟ 4 କରିକି ଯାଇଛେଁ। ଏଇଟା ପାର୍ଟ 5, ଭିଲେଜ୍ ଲାଇଫ୍ ପାର୍ଟ 5 ଏଇଟା। ଆଉ ଆପଣମାନେ ଲାଗି ରହିଥିବେ ଭିଡ଼ିଓରେ, ହେଲେ ଜାନିପାରବେ କାଁ କାଣା ଅଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଏଇଟା ସକାଲ ହେଇଗଲାନ, ଆଉ ମୁଇଁ ଏଇଟା ନା ରନ୍ଧା ବଢ଼ା କରବି କହିଲି। ଏଇଟା ଯାଇଥିଲି ମୋର୍ ମା ଘର୍। ଦେଖୁନ୍, ଭାବସନ୍ କି ମାନେ ଗୁଟେ ଲେଡ଼ିଜ୍ଟେ ନା, ମାନେ ଦୁହି କୂଳ ହିତା ଦୁହିତା କହେସନ୍ ଯେନ୍ ହେନ୍ତା। ଶଶୁର୍ ଘରକେ ବି ଦେଖି ଲାଗ୍ସି, ମା ଘରକେ ବି ଦେଖି ଲାଗ୍ସି। ତ ଏଇଟା ମୁଇଁ ଯାଇଥିଲି, ଆମର୍ ବାବୁର ଆଉ ତାର୍ ବାପାର 4 ଦିନ ଛୁଟି ଥିଲା, ତ ମୋର୍ ମା ଘର୍ ଯାଇଥିଲି ଏଇଟା। ଆଉ ମୁଇଁ ଏଇଟା ନା ସେନେ ତ ଗ୍ରାଇଣ୍ଡର ନିନ, ସିଲ୍ ସିଲପା ଏ, ତ କେତେ ମେହନତରେ ପିସାଲି ଟିକେ ମସଲା। ଟିକେ କିନି ପରିଶ୍ରମ କରି ଲାଗ୍ସି, ଲେକିନ୍ କିନି ବହୁତ ବଢ଼ିଆ ଲାଗ୍ସି, ସିଲ୍ ବଟା ମସଲା। ତ ଏଇଟା ଦେଖୁନ୍, ଫେର୍ ମସରୁମ୍ ଏଇଟା ମୁଇଁ ବନଉଛେଁ, ଯେନ୍ଟା କି ପକେଟ୍ ବାଲା ଛତି ଯେନ୍ ଥିସି। ଆମେ ବାମରାନୁ ମଗେଇଥିଲୁ, ବାମରାଟା ଆମର୍ନୁ ପାଖେ ଅଛେ କିନି। ତ ମୋର୍ ହଜବେଣ୍ଡ ଯାଇଥିଲେ ବାମରାକେ ବେଲେ ଏଇଟା, ମୁଇଁ ଏଇଟା ମସରୁମ୍ ଆନି କହିଥିଲି। ଏଇଟା ଥିଲା ପୁଷ୍ପୁନି ଦିନେ, ପୁଷ୍ପୁନି ଦିନେ ସୋମବାର ଥିଲା, ତ ଆମେ କିନି, କିଛି ଆଇଁଷ ବି ନି କରି ଆଉ ଏଇଟା ମସରୁମ୍ ବନେଇଥିଲୁ। ମସରୁମ୍ ଖଟା ଆଉ ଦାଲ୍ ଭାତ୍ କରି କରିଥିଲୁ। ବେଶୀ ତରକାରୀ ମାନେ ଆଇଟମ୍ ନି କରିନ। ଏତ୍କି ଥି ଆମର୍ ମନ୍ ଶାନ୍ତି। କେନ୍ତା ବନଉଛେଁ ଆପଣମାନକେ ସେୟାର କରୁଛେଁ। ସିଲ୍ ବଟା ମସଲାରେ ନା ବହୁତ ଟେଷ୍ଟି ଲାଗ୍ସି ମସରୁମ୍, ଆଉ ସବୁ ତୁନ୍ ତରକାରୀ ନ ଭଲ୍ ଲାଗ୍ସି। ଆଉ ଇଟା କପଡ଼ା ପିନ୍ଧା ଚାଲିଛେ କହୁଥିଲି ମୁଇଁ, ତୁଲସୀ ଚଉରାଟା କିନି ଆମର୍, ମୋର୍ ମା ଏ କହେସି। ମୁଇଁ ଯେବେ ଗଲେ ଦେଖୁଥିସି, ଆଉ ସେଦି କଲର୍ ମରା ହଉଛେ ବେଲେ ଟିକେ ଟିକେ ଦେଖୁଥିସି, ଆଉ ଫେର୍ ରାନ୍ଧୁଥିସି କିନି ମସଲା ଲଗେଇଦେଲି। ଦେଖୁନ୍, ଫୋନ୍ ଆସ୍ଲା ବେଲେ ନା କଥା ଲାଗଲି ବେଲେ ମସଲା ଲଗାଟା ଦେଖି ନି ପାରଲି। ମସଲାରେ ଦେଇଥିଲି ଅଦା, ଲେସୁନ୍, ପିଆଜ୍, କଞ୍ଚା ମିର୍ଚା, ଶୁଖା ମିର୍ଚା ଦେଇଥିଲି। ଆଉ ଏଇଟା ଛତିଟା ତ ପହିଲେ କେନ୍ତା ରାନ୍ଧଲି ଦେଖଲେ, ତାର୍ ପରେ ପଛରେ ମସଲାକେ ଦେଇକିରି କିନି ଢାପିକରି ଟିକେ ଟିକେ କରି ସିଝାଲି। ଆଉ ଏଇଟା ହାଲକା ପାଏନ୍ ଦେଇ ଦଉଛେଁ। ପାଏନ୍ ଦେଲେ କିନି ଟିକେ ଜୁକଜୁକିଆ ରହେବା, ଭଲ୍ ଲାଗ୍ବା। ଆଉ ଏଇଟା ଦେଖୁନ୍, ଆମର୍ ବିରବିରା, ତଲସରା, ସାଲିପାଲି ଅଛେ। ଆପଣମାନେ ଜାନୁଛନ୍ କି, କିଏ କିଏ ଜାନିଛନ୍ ହେଲେ କମେଣ୍ଟରେ ବତାବେ। ଆଉ ଆମର୍ ଏଇ ତୁଲସୀ ଚଉରାଟା ନା ମୋର୍ ମା କହେସି ମୁଇଁ, ମୋର୍ ମାକେ ଶାଢ଼ୀ ପିନ୍ଧା ଚାଲିଛେ, ନୂଆ ଶାଢ଼ୀ କହିକିରି ମୁଇଁ ଏଟା କହୁଥିଲି। କଲର୍ ଛାଡ଼ି ଯାଇଥିଲା କିନି, ବେଲେ ହେଟା ଲଗଉଥିଲେ କଲର୍, ଆଉ ପଇସା ଦେଇଥିଲୁ ସେମାନକେ, ଆଉ ଆସିଥିଲେ କଲର୍ ଲଗାବା ଲାଗି। ଦେଖୁନ୍, ସେଆଡ଼େ ମସରୁମ୍ ବି ହଉଛେ, ଇଆଡ଼େ ଟମାଟର୍ ଖଟା ବି ହଉଛେ। ଏଟା ଗ୍ୟାସ୍ ବି ଟିକେ ସଫା କରିଦେବି। ରାନ୍ଧି ରୁନ୍ଧା ସାରଲେ ବହୁତ କିଛି କାମ୍ ଥିସି। ଲୋକ୍ ଭାବସନ୍ କି କିନି ମା ଘର୍ ଗଲେ ସୁଖ ଏ କହିକିରି, ଲେକିନ୍ ଆମର୍ ଯାହିଁ ଗଲେ ବି କିନି ହେଇ ସମସ୍ୟା ଏ। ଇନେ ଥିଲେ ବି ହେଇ ରାନ୍ଧି ଘାଣ୍ଟି ଖାଏବ, ସେନେ ଗଲେ ବି ହେଇ ରାନ୍ଧି ଘାଣ୍ଟି ଖାଏବ କିନି। ଲେଡ଼ିସ୍ ମାନର୍ ସବୁନେ କାମ୍ ଲାଗିଥିସି ନ। ଦେଖୁନ୍, ତୁଲସୀ ଚଉରାଟା କେତେ ସୁନ୍ଦର୍ ବି ଦିସ୍ଲା ନ। ବହୁତ ବଢ଼ିଆ ଲାଗୁଛେ, ଆମର୍ ଦୁଆର୍ ବି ସଫା ଲାଗୁଛେ ବେଲେ ଏଖେନ୍ ତୁଲସୀ ଚଉରା ଥି ବି କଲର୍ ହେଇଗଲା ଯେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ମୋର୍ ମା ପୁରା, ମୋର୍ ମାର ତ ଡେଥ୍ ହେଲାନ ନା, ବେଲେ ଏଇ ତୁଲସୀ ଚଉରାକେ ଦେଖସି ଆଉ ମୁଇଁ ଭାବସି ମୋର୍ ମା ଠିଆ ହେଇକିରି ଦେଖୁଛେ ଆଉ ସବୁ ଦୁଃଖ ସୁଖ ଦେଖୁଛେ। ଆଉ ଦେଖ ତ ଏନ୍ତା ଗୁଟେ କରସନ୍ କେଁ, କିଛି କରବାର୍ ନି ଯେ ଆମର୍ ଲାଗି ଏତେ ଦୁଃଖ ହଉଛେ, ଦେଖୁଛେ ଆଉ ଫେର୍ କିଛି ନି କରବାର୍ ଯେ କହେସି ମୁଇଁ ଆଉ ଭାବସି ହେଲେକା। ଆଉ ମୋର୍ ମା ଏ କହେସି, ଆଉ ମୁଇଁ ସେ ତୁଲସୀ ଚଉରାକେ ଦେଖିକିରି ଯେବେ ଗଲେ ଇଟା ମୋର୍ ମା ଏ ଜୁଗିଛେ ଘରକେ କହେସି। ଇଟା ମୋର୍ ଚାଲିଛେ ରନ୍ଧା ବଢ଼ା, ସକାଲୁ ଇନେ ରାନ୍ଧି ପକାସି ମୁଇଁ। ଆଉ ନା ଦେଖଲି ଯେ କିଚେନ୍ ନେ କିନି ଡବା ଡୁବିଗୁରା ଅଯଥା ଖୁବ୍ ଦିଶୁଛେ ବେଲେ କିନି ଇଟାକେ ଟିକେ କେନ୍ତା ସଜାବି ଭାବଲି, ହେଲେ ପିଢ଼ା ଗୁଟେ ଆନଲି ହେଁ, ଆଉ ପିଢ଼ା ଟିକେ ନେ ସଜାଲି। ଆଉ କେତେ ବଢ଼ିଆ ହେଇଯିବା କହିକରି ଡବା ମାନେ କିନି ଏନ୍ତା ସଜେଇ ସଜେଇ ରଖିଦେଲି। ମତେ ନା ଘର୍ ସଜାବାର୍କେ ଭଲ୍ ଲାଗ୍ସି, ଘରଟା ସୁନ୍ଦର୍ ଦିଶୁଥିଲେ ଲୋକ୍ ଦେଖଲେ କିନି, ମାନେ ଖୁସ୍ ହେବେ କି ଯାହା ବି ହଉ ଘରକେ ଭଲ୍ ରଖିଛେ କହିକିରି କହେବେ ଲେଖେ ଲାଗ୍ସି। ଦେଖୁନ୍, ଏଇଟା ସବୁ ସଫାସୁଫି କରିଦେଲି ନ। ମୁଇଁ କିନି ଆମର୍ ଯେନେ ଅଛେଁ ମୋର୍ ଘର୍ ଥି, ହେନେ ବି ମୁଇଁ ହେନ୍ତା ଘରକେ ସଜଉଥିସି, ମତେ ଭଲ୍ ଲାଗ୍ସି ସଫାସୁଫି କରିକେ। ସଫା ନି ଥିଲେ କିନି ଜାନୁଛନ୍, କିଚେନ୍ କ୍ଲିନ୍ ନି ଥିଲେ କିନି ଲେଡ଼ିଜ୍ ମାନକେ ଭଲ୍ ବି ନୁହେଁ ଆଉ କିନି ଭଲ୍ ବି ନି ଲାଗେ, ଅସ୍କର୍ ଲାଗୁଥିସି ନ। ବେଲେ ମୁଇଁ ଇଟା ପୁଛାପୁଛି କରିଦେଲି ଆଉ କିନି, ଏଟା ମଇଲା ହେଇଯାଇଥିଲା ନ ଗ୍ୟାସ୍ଟା ବି, ଲେକିନ୍ କିନି ସଫା କରିଦେଲୁ ନ, ସଫା କରି କରି ରଖିକିରି ମୁଇଁ ଆସ୍ଲି। ଆଉ ମୁଇଁ ତ ପଲେଇ ଆସ୍ଲି ନ ଆମର୍ ଝାରସୁଗୁଡ଼ା, ଲେକିନ୍ କିନି ଇଟା ଭିଲେଜ୍ ଭ୍ଲଗ୍ଟା ଥିଲା ନ, ଆପଣମାନକେ ସେୟାର କରିଛେଁ। ଦେଖୁନ୍ ନଦୀ, ଏନ୍ତା ଆମେ ଗାଧି ଯିସୁଁ। ଏ ଦେଖ, ଲୋକମାନେ ଇଦି ଲେଡ଼ିଜ୍ ମାନେ ଗାଧସନ୍, ଏଦି ଗଧା ବୁଡ଼ା ବି ଚାଲିଛେ। ଆଉ ସିଆଡ଼େ ଦେଖ ତଲ୍ ଆଡ଼େ କିନି ଧୁପ୍ ଧୁପ୍ ଖମ୍ବା ଦିଶୁଛେ। ଦେଖ ହିଆଡ଼େ ନା ମୋର୍ ମାକେ ପୁଡ଼େଇ ଥିନୁ। ଦେଖ, ଦେଖଉଛେଁ। ଆଉ ମୋର୍ ମାକେ ନା ହେଦି ପୁଡ଼େଇଥିଲେ ବେଲେ ଭାବସିଁ ଦେଖ ତ କହେସିଁ। ଆଉ ସେ ଜାଗାକେ ମୁଇଁ ଯେଭେ ଗାଧି ଗଲେ ନା ଦେଖସିଁ ସେ ଜାଗାକେ ଟିକେ ହେଲେ ମତେ ଦେଖତି ଦେଖତି ତାର୍ ଚେହେରାକେ ବାଗିର୍ ଲାଗ୍ସି। କାଁ କରବ, ଲେକିନ୍ ଆଉ ଏଖେନ୍ ତ ଦେଖିକେ ନି ମିଲେ। ଆମର୍ ଗାଁ ଥି ଦେଖୁନ୍ ଧାନ୍ ଚାଷ୍ ହେସି ଯେ ଚାଷୀମାନେ କେନ୍ତା ଧାନ୍ ବିକ୍ରି କରୁଛନ୍ ଆଉ ଦୁଇ ପଇସା ହେବା ହେଲେ ଫେର୍ ଘର୍ ଚଲାବେ କିନି କହନ୍। ଇଟା ଫେର୍ ଆସ୍ଲୁନ ଆମେ ନାଥପଡ଼ା, ଆମର୍ ପାଲିଡିହିର, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର। ଇଟା ଦେଖୁନ୍ ଯାହାର୍ ଘର୍ ଆସିଥିଲୁ କିନି, ମାଉସୀ କହେସିଁ ତାକେ, ଆଉ ମୋର୍ ମାକେ ବି ବହୁତ୍ ମାନୁଥିଲା, ଦିଦି କହେ। ଇଟା ତାଙ୍କର୍ ଘର୍ ଆସିଥିଲୁ। ଚୁହ୍ଲା ଥିକେ ରାନ୍ଧୁଥିଲେ କୁଲୁଥ୍ ଦାଏଲ୍। ଚୁହ୍ଲା ଥି କୁଲୁଥ୍ ଦାଏଲ୍ ରାନ୍ଧଲେ ନା ବହୁତ୍ ଟେଷ୍ଟି ଲାଗ୍ସି, ଲେକିନ୍ ଆଜକାଲ୍ ଲୁକ୍ ମାନକର୍ କାହିଁ ଟାଇମ୍ ଅଛେ, କୁକର୍ରେ, ଗ୍ୟାସ୍ରେ ରନ୍ଧା ହଉଛେ। ଇଟା ଦେଖୁନ୍ ହଲ୍ଦି ଚାଷ୍ କରିଥିଲେ ଯେ ମତେ ଦେଖଉଥିଲେ। ହଲ୍ଦିଟା, ହଲ୍ଦି ଚାଷ୍ କରିଛୁଁ ଯେ ହେଇଗଲାନ, ଏଥର କୁଡ଼ମୁ କହିକିରି ବର୍ଷେ ତକ୍ ଆମର୍ ଚଲିଯିସି ବୋଲିକିରି। ଆଉ ଇଟା ସେ ମୋର୍ ସାଙ୍ଗ ଗୁଟେର ଘରେ, ଆଉ ନାଁଟା ତ ହେନ୍ତା ନି କହେନ, ସେ ଦେଖଲେ ଜାନି ପକାବା। ସେ ତାକେ କହିଥିଲି ମୁଇଁ ଭିଡ଼ିଓରେ ଆନିଦେବି ରେ, ଦେଖବୁ କହିକିରି। ତ ଇଟା ଦେଖୁନ୍ ତାକର୍ ବେଡରୁମ୍ ଥିସି। ତାର୍ ପରେ ଚୁହ୍ଲାରେ ଇଟା କୁଲୁଥ୍ ଦାଏଲ୍ ବସା ହେଇଛେ, ଦେଖୁନ୍ କେତେ ବଢ଼ିଆ। ଆକ୍ଚୁଆଲି ନା କୁଲୁଥ୍ ଦାଏଲ୍ ଚୁହ୍ଲା ଥିକେ ହେଲେ କିନି ବହୁତ୍ ଟେଷ୍ଟି ଲାଗ୍ସି। ବାଇଗନ୍ ଦେଇକିରି ଇଟା ସିଝେଇ ଦେଇଥିଲେ ନ। ଇଟା ହଉଛେ ନାଥପଡ଼ା, ଆମର୍ ପାଲିଡିହିର। ଆଉ ଦେଖୁନ୍ ସେ ତାଙ୍କର୍ ଘରେ ନା କେନ୍ତା ଜଙ୍ଗଲନୁ କାଠ୍ ଆନସନ୍ ଆମର୍ ଗାଁନୁ, ଆମର୍ ଗାଁନେ। ଆଉ ଇଟା କିନି ଏନ୍ତା ମୁନଗା ଗଛ୍ ସବକର୍ ଘରେ ଥିସି। ଆଉ ଇଟା ଦେଖୁନ୍ 4 ବଜିଆ, ଛେଲ୍ ଚରେଇ ଚରେଇ କରି ଆନୁଥିସନ୍ ଲୋକମାନେ। ଆଉ ଇଟା ଆମର୍ ଗାଁ ଥି ନା ଛେଲ୍ ବି ରଖିଛନ୍, ଗାଏ ରଖିଛନ୍। ମା ଘରକେ ଆନଲେ ଠକି କରି ଛାଡ଼ିକିରି ଭାଗୁଛନ୍। ଏନ୍ତା ଧୋକା କିଏ ଦେସି? ହେଁ? କହ ତ। ପକ୍କା। ଚିରି ତ ବହୁତ ଧୋକେବାଜ ଲୋକ୍ ଏ। ମତେ ପୁରା ରାଗ ଲାଗ୍ସି, ଟେନସନ୍ ଲାଗ୍ସି। ମକର ଯାତ୍ରା ଦେଖି ନେବି କହିଲେ ବାମରା, ସେ ହେଟା ବାଟେ ବାଇକ୍ ଫାଇକ୍ ମାନେ ବି ଯାଉଛେ ଆଉଛେ। ନେବି କହିଲେ ଆଉ ଠକିଦେଲେ, ଆଉ ଏଖେନ୍ ହସା ଲାଗୁଛେ। ହେଁ? ହେଥିଲାଗି କହେସିଁ, କେନ୍ସି ଲେଡ଼ିଜ୍ ଏନ୍ତା ଧୋକା ନି ହେବାର୍ କଥା କହିକିରି, ଏନ୍ତା ଠକସନ୍ କାଁ କହ ତ? ମୁଇଁ ସବୁ ଫସର ଫାଟି ଯାଉଛି। ହେଥିଲାଗି ମୁଇଁ ମେକଅପ୍ ନି, ହଁ, ଟେନସନ୍ ଲାଗି। ଏଖେନ୍ ଭାଗୁଛନ୍ ଝାରସୁଗୁଡ଼ା। କାଲି ନି ଯାଏ କି ନି କହ, ଏନ୍ତା ହେଲେ, ଏନ୍ତା ଥି ଝଗଡ଼ା ମାରସି, ଏନ୍ତା ହେସି ଏଥିଲାଗି। ତାଙ୍କର୍ ନିଜର୍ ଖୁସିକେ ଦେଖବେ, ଲୋକର୍ ଖୁସିକେ ନି ଦେଖଲେ ଝଗଡ଼ା ବାହାରବା କି ନି କହ? ଚାବି ନେଲ ଘରର୍? ପଲାଲେ। ହଁ, ଖାଇବ ଯିମୁ। ହେଇଗଲା। ଦେଖି ତ, ଏଇ ଲୋକକେ ଚିହ୍ନି ତ। ଚିହ୍ନି ତ? ଚିହ୍ନି ତ। ଥରେ ଧୋକା ଦେଇଥିଲେ, ମୁଇଁ ଭିଡ଼ିଓରେ ଛାଡ଼ିଥିଲି, ଫେର୍ ଇଟା ଧୋକା ଦେଲେ ନ। ସତେ ଛାଡ଼ିବେ ଏନ୍ତା। ଆଉ ଏଇ ଦିଅ। ଚା ଅଣ୍ଟି ଯିବା, କହ। ଦେଖ, ଇ ଗୁଟେ, ଦେଖ, ଇତାକେ ମକର ଜତରା ଦେଖେଇ ଆନବି କହେଲା, ଆଉ ତାର୍ ପରେ ନି ଯାଏ କହୁଛେ। ଏ ଭଲ୍ କରି ଚିହ୍ନି ତ ଏନ୍ତା ଚେହେରାକେ, ଆଉ ମାନେ ପୁରା ଇଏ ଏନ୍ତା ମୁସ୍କିଲିଆ ଲୋକ୍ କରିଦେଇଛେ। ମକର ଯାତ୍ରା ଦେଖି ନେବି କହୁଥିଲେ, ପଲେଇ ଗଲେ। ଯ, ସଜେ ଫଜେ ଫେର୍ ଆଜି ନୁହାଁ ଆଉ ଯ, ଯ, ଯ। ଆଉ ଇଟା ଦେଖୁନ୍, ସେ କାଣା କି ଖେଲ୍ ଚାଲିଛେ ଆମର୍ ଘରେ। ମୋର୍ ବାପା ଆଉ ଆମର୍ ହେନ୍ତା ପଡ଼ୋଶୀ ଥିସନ୍, ଆସିଥିସନ୍। ଇଟା ସେ ଘୋଡ଼ା ହାତୀ ରଜା ରାନୀ କାଣା କହେସନ୍ ଯେ ହେଟା ଖେଲୁଛନ୍ 4 ବଜିଆ। ଆଉ ଆମର୍ ମିଷ୍ଟର କିନି ପଲାଲେ, ପଲାବାର୍ ସୁରେ ଆଉ ହେଲମେଟ୍‌କେ ଭୁଲି ଗଲେ ବେଲେ ଇଟା ସ୍କୁଲ୍ ତକ୍ ଫେର୍ ଆନି ଦେଇଥିଲି ଦେଖୁନ୍। ଆଉ ସ୍କୁଲ୍ ଇଟା ଅଙ୍ଗନବାଡ଼ି ଏ, ଅଙ୍ଗନବାଡ଼ି ଏଥର କେତେ ବଢ଼ିଆ ବନି ଯାଇଛେ। ଇଟା ସ୍କୁଲ୍ ଥି କିନି ମୁଇଁ 1ରୁ 4 ତକ୍ ପଢ଼ିଥିଲି, ତାର୍ ପରେ ବିରବିରାନେ ପଢ଼ଲି। ଆଉ ଇଟା ଦେଖୁନ୍, କୁସେର୍ ଚାଷ୍ ହେଇଛେ, କେନ୍ତା ଶାଗୁଆ ଶାଗୁଆ ଦିଶୁଛେ କିନି, କୁସେର୍ ଚାଷ୍ ହେଇଛେ। ଆମର୍ ଗାଁଟା କିନି ଚାଷୀ ଲୋକ୍ ଆଁ, ଦେଖୁନ୍ ଗାଏ ଗୋରୁ ବି ଚରଉଛନ୍। ତ ଆପଣମାନେ ଚାଷୀ ମାନକେ ଯଦି ଲାଇକ୍ କରସନ୍ ବେଲେ ଗୁଟେ ଲାଇକ୍ କରିଦେବେ। ଆଉ ସେ ନି ହେଲେ ନା ଦୁନିଆ ଚଲବା କେଁ? ସଭେ ଚାକରି କରବେ ହେଲେ, ପଇସା କମାବେ ହେଲେ କିଏ ଚାଷ୍ କରବା ଯେ ଖାଏମା କିନି? ଆମର୍ ଗାଁଟା ଏନ୍ତା ହିଁ ସିନ୍ ଅଛେ। ଦେଖୁନ୍, ଆସିଗଲେ ହେଲମେଟ୍ ନେଇକେ, ଭୁଲି ଭୁଲି କିରି ପଲେଇ ଯାଇଥିଲେ। ଆଉ ଇଟା ଦେଖୁନ୍, ଜୁମ୍ କରିକିରି ଦେଖଉଛେଁ, କେତେ ବଢ଼ିଆ ସବୁ ସୁରସୋ ଚାଷ୍ ହେଇଛେ, କୁସେର୍ ଚାଷ୍ ହେଇଛେ। ଇଟା ଫେର୍ ହେଲମେଟ୍ ନେଇକିରି ଗଲେନ, ସ୍କୁଲ୍ ତକ୍ ଆଇସଛ ଭେଟ୍ ହେଇକି କେଁ କହୁଥିଲି ମୁଇଁ। ଇଟା ପଲେଇ ଗଲେ। ଆଉ ଆର ଦିନେ ମୁଇଁ ଆସ୍ଲି। ଇଟା ଫେର୍ ଅଙ୍ଗନବାଡ଼ି ଦେଖୁନ୍, ଆଉ କେତେ ବଢ଼ିଆ ଦିଶୁଛେ କିନି, ଏଥର କିନି ବହୁତ ବଢ଼ିଆ କରିଦେଇଛେ। ଆମେ ତ ସେ ଗାଁ ଭିତରେ ପଢ଼ୁଥିଲୁ, ଆପଣମାନକେ ଆଘର୍ ଭିଡିଓରେ ଦେଖେଇଛେଁ, ଇଟା ଆମର୍ ଅଙ୍ଗନବାଡ଼ି ଥିଲା କହିକିରି ଜାନି ପାରୁଥିବେ। ଆଉ ଇନେ ଦେଖୁନ୍, ଛୁଆମାନର୍ ଖେଲବାରଟା, ଦୁଲି ଝୁଲବାରଟା, ସରଲିବାରଟା ବହୁତ ବଢ଼ିଆ ବନା ହେଇଛେ। ଛୁଆମାନକର୍ ଆଜକାଲ୍ ନା ବହୁତ ସୁବିଧା ହେଇଛେ, ଲେକିନ୍ ଗାଁ ମାନକେ ନା ଛୁଆଗୁରା ବେଶୀ ପଢ଼ା ଲେଖା ବି ନି କରବାର୍ ଦେଖୁନ୍ ନା। ଆଉ ଇଟା କିନି ଆମର୍ ଲାଟ୍ରିନ୍ କେନ୍ତା ଯିସନ୍ ଦେଖୁନ୍, ଗଡୁ ଧରି କରି କିନି ଖେତ୍କେ ଯିସନ୍ ଯେ ବହୁତ ପ୍ରୋବ୍ଲେମ୍ ହେସି ଗାଁ ମାନକେ କିନି। ମଜା ବି ହେନ୍ତା ଲାଗ୍ସି। ଦେଖୁନ୍, ବାହାରକେ ଯିବାରଟା ତ ଭଲ୍ ବି ନୁହେଁ ଲାଟ୍ରିନ୍‌ଟା, ଲେକିନ୍ କିନି ବାହାରକେ ବୁଲି ଆସ୍ବ, ନେଚୁରାଲ୍ ଟିକେ ଭଲ୍ ଲାଗ୍ସି, ବୁଲି ବୁଲା କରି ବି ଆସ୍ବ, କେତେ ବଢ଼ିଆ ମାଇଣ୍ଡ ଫ୍ରେଶ୍। ଇଟା ଦେଖୁନ୍, ସ୍କୁଲ୍ ନେ ନଲକୁଆଁ ଥିଲା, ଆମେ ପଢୁଥିଲୁ ବେଲେ ନଲକୁଆଁ ବି ନି ଥାଇ। ଆମର୍ ଘର୍ ପାଖେ ଯେ ନଲକୁଆଁ ଅଛେ, ସେନେ ଥାଲି ଧୁଇକି ଯାଉଥିଲୁ, ଖାଉଥିଲୁ ବେଲେ ସେନେ ଥାଲି ଧୁଉଥିଲୁ ଆମର୍ ଘର୍ ସାମ୍ନାରେ। ଇଟା ସ୍କୁଲ୍ ବାଉଣ୍ଡ୍ରି ବି ଭାଙ୍ଗି ଗଲାନ ଦେଖୁନ୍। ଆଉ ଗୁଟେ ଗରିବ୍ ଘରଟେ ଅଛେ ନା, ତାଙ୍କର୍ ଘର୍ ନିନ ବେଲେ ସ୍କୁଲର ପଛ୍ ଆଡ଼େ ନା ଗୁଟେ ବିଲ୍ଡିଂ, ମାନେ ଛୋଟ୍ ଘରଟେ ଅଛେ, ସେନେ ଘର୍ ଦେଇଛନ୍ ରହେବା ଲାଗି ଆମର୍ ଗାଁର୍ ଲୋକ୍। ଆଉ ଇଟା ଦେଖୁନ୍, ଆମର୍ ଗାଁକେ ଢୁକଲା ବେଲେ ପହେଲେ ସ୍କୁଲ ଘର୍ ପଡ଼ସି, ତାର୍ ପରେ ଏଇ ରାଇଟ୍ ସାଇଡ୍ ନା ବାବୁପରା କହେସୁଁ ଆମେ। ଆଉ ଇଟା 4 ବଜିଆ କମାଣ୍ଡର ଆସିଥିଲା, ଟାଇମଲି ଟାଇମଲି ଗାଡ଼ି ଆଇସି ଆମର୍ ନିକେ। ଦେଖୁନ୍, ଗାଡ଼ି ଗୁଡ଼ାର ଆୱାଜ୍ ବି ନିନ। ଇଟା ଦେଖୁନ୍, ଖପର୍ ଘର୍, ମାଏଟ୍ ଘର୍ ଏଇଟା। ଆଜକାଲ୍ ଇ ସବୁ ଲୋପ୍ ପାଇଗଲାନ, ଲେକିନ୍ ଆମର୍ ଗାଁ ମାନକେ ଅଛେନ ଖପର୍ ଘର୍। ଆଉ ଇଟା ଆପଣ ମାନକେ ସେୟାର କରିଛେଁ, ଦେଖୁନ୍, ଢୁକୁନ୍ କି ଆମର୍ ଘର୍ କେନେ ଅଛେ ଯେ। ଆଉ ଇଟା ଦେଖୁନ୍, ମୁଇଁ ପଠେଇ ସାରଲି ତାଙ୍କେ, ଆଉ ଫେର୍ ବାସନ୍ ବର୍ତନ୍ ଇଟା ମୋର୍ ଧୁଆ ଧୁଇ ଚାଲିଛେ। ଏନ୍ତା ବାହାରେ ଧୁଇସୁଁ ଆମେ ବାସନ୍ ବର୍ତନ୍‌ଟା। ଆମର୍ ଗାଁ ମାନକେ ତ ହେନ୍ତା ବେସିନ୍ ନି ଲାଗି କିଚେନ୍ ନେ କିନି, ବେଲେ ଏନ୍ତା ଘରେ, ମାନେ ବାହାରେ ମଞ୍ଜା ଧୁଆ କରସୁଁ, ମାଚି ଶାଲ୍ କହେସୁଁ ସେଟାକେ। ଆମର୍ ଗାଁ ଥି ନା ମାଚି ଶାଲ୍ କହେସନ୍, ଯେନେ ବାସନ୍ ବର୍ତନ୍ ଧୁଇସନ୍ ହେଟାକେ। ପାଏନ୍ ଦୁଇ ବାଲ୍ଟିନ୍ ଆନଲେ ମଞ୍ଜା ଧୁଆ କରସୁଁ ହେନ୍ତା, ଆଉ ସେଟାକେ ମାଚି ଶାଲ୍ କହେସୁଁ। ଆଉ ଆମର୍ ତ ନଲକୁଆଁ ବି ପାଖେ ଅଛେ, ଦୁଇ ବାଲ୍ଟିନ୍ ପାଏନ୍ ଆନସୁଁ, ଆରାମସେ ଭଲସେ ଟିକେ ଧୁଇସୁଁ। ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍‌ରେ ଯେନ୍ତା ତନୁଜା ଦିଦି ଚୁହ୍ଲାରେ ରାନ୍ଧୁଥିଲେ କିନି, ଆଉ ମସରୁମ୍ ବି ରାନ୍ଧିଥିଲେ, ତ ସେ ଜିନିଷଟା ଦେଖଲି, ମୁଇଁ ବି ତ ହେନ୍ତା ଭିଡିଓ ବନେଇଛେଁ ବେଲେ ଆପଣମାନକେ ହେଟା ସେୟାର କରିଛେଁ। ହେଲୋ ଗାଇସ୍, କୁନୁଆ ପଲେଇ ଆଇଲେ ନା? ହେ, ତାକର୍ ଘରେ ଥିବା ବୋ। ତାକର୍ ଘରେ ଥିବା। ଇଟା ଦେଖୁନ୍, ଲାଟ୍ରିନ୍ ଯିସନ୍ ଯେ ହେଟା ଗୁଟେ ଲେଡିଜ୍‌ଟେ ଯେନ୍ ଯାଉଛନ୍ କିନି, ହିଆଡ଼େ ଯିସନ୍ ଲାଟ୍ରିନ୍‌ଟା। ଆଉ ଏଟା ଆମର୍ କଥାବାର୍ତ୍ତା ଚାଲି। କାଣା ନି ଯିବ? ହେନ୍ତା ବିନା ଏଥି କର। ନି ଦେଲେ ଭଲ୍ ନି ଲାଗନା। ଦିଅ, ଦିଅ। ମାଲି ନଗୋ। ଆଉ ଇଟା ଫେର୍ କିନି ଆମେ ମକର ଚାଉଲ୍ ବନାବାର୍ ଦିନର୍ ଆଘର୍ କଥା, ଇଟା କେବେ କି ସୋମବାର ଦିନର୍ ଥିଲା। ମୋର୍ ନାନୀ ଗଇଁ ଆସ୍ଲେ ବେଲେ ଇଟା ମକର ଚାଉଲ୍ ବନାବାର୍ ଲାଗି ପଲେଇ ଆସ୍ଲେ ନ, ସେମାନେ ବାହ୍ମଣ ପୂଜାରୀ ଗାଁ ଥି ମକର ଚାଉଲ୍ ଦେସନ୍ ହେଲେ ଖର୍ଚ୍ଚା ଦେସନ୍ ଲୋକମାନେ। ଆଉ ଇଟା ନା ମୁଇଁ ନଲକୁଆନୁ ପାଏନ୍ ମାରୁଥିଲି। ଆମେ ଏନ୍ତା ନଲକୁଆନୁ ପାଏନ୍ ଆନ୍ସୁଁ, ଘରେ ମଟର୍ ପାଏନ୍ ହେନ୍ତା ସୁବିଧା ନିନ, ଗାଁ ମାନକେ ଏନ୍ତା ହିଁ ସଭେ ଆଏସନ୍ ଆଉ କିନି ଯୁଗସନ୍। ଫେର୍ ଜଣେ ପାଏନ୍ ମାରୁଥିଲେ ନା, ଆଉ ଚାର୍ ଜଣ ଥିଲେ ବି କିନି ଯୁଗିଥିସନ୍, ଜଣେ ପାଏନ୍ ମାରି ସାରଲେ ଆଉ ଜଣେ ମାରବା। ତ ଏନ୍ତା ହିଁ ପାଏନ୍ ମାରିକିରି ଆମେ ଘରକେ ନେଇକିରି ଆଏସୁଁ। ତ ଦେଖଲେ ଗାଁ ମାନକର୍ ସିନ୍ କେତେ ବଢ଼ିଆ ଅଛେ କିନି। ଗାଁ ମାନକେ ସବୁ ଜିନିଷ୍, ଯେନ୍ ଯେନ୍ ଜିନିଷ୍ ଟାଉନ୍ ଜାଗାନେ ଲୋପ୍ ପାଇଗଲାନ ନା, ସେଟା ଗାଁ ମାନକେ ଦେଖବାର୍ କେ ମିଲସି। ଆଉ ଗାଁର ମଜାନୁ କାହିଁ ମଜା ନିନ, ଆପଣମାନେ ଜାନି ପାରୁଥିବେ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟରେ ବତଉଥିବେ। ଆଉ କିନି ଗାଁକେ ନା ଯାଇଥିବ ହେଲେ କେତେ ଦିନେ ଥରେ ଲୋକମାନେ ଦେଖବେ ବେଲେ ସେ କହୁଥିବା କେଭେ ଆଇଲୁ, ସେ କହୁଥିବା କେଭେ ଆଇଲୁ, ଗୁଟେ ଖୁସି ଲାଗୁଥିସି କିନି, ବୋଇଲେ ଭଲ୍ ଲାଗ୍ସି। ଆଉ ଆମର୍ ଗାଁରେ କେନ୍ତା ଅଛୁ, ଏଥର କୋଉ ଦିନୁ ଆଇଲୁ, କାଣା ବାଟ୍ ଦେଖା ଦେଇଛୁ, ବାଟ୍ ଦେଖା ଦେ, ଏନ୍ତା କରୁଥିସନ୍ କିନି, ଭଲ୍ ଲାଗ୍ସି। ଆଉ ମୁଇଁ ବହୁତ ଦିନ ପରେ ଏନ୍ତା ନଲକୁଆନୁ ପାଏନ୍ ମାରସି ବେଲେ ଓଜନ ଲାଗ୍ସି ଦେଖ। ବନ୍ଦ କର ଗୋ। ତ କାଇଁ ବନ୍ଦ କରୁଛୁ? ଚଲ, ମାର, ମାରବ ହେଟା। ଚାଲୁଛେ ନା। ହେଲା, ଚଲ। ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍‌ର ତନୁଜା ଦିଦି ଯେନ୍ତା ଭିଡ଼ିଓ ଦେଇଛନ୍, ତାଙ୍କର୍ ମା ଘର୍ ଯାଇଛନ୍ କିନି, ମୁଇଁ ବି ହେନ୍ତା ମୋର୍ ମା ଘର୍ ଆସିଥିଲି। ଇଟା ମା ଘରର୍ ଭିଡ଼ିଓ ଦେଇଛେଁ। ଆପଣମାନକେ ଭିଡ଼ିଓ କେନ୍ତା ଲାଗ୍‌ବା କମେଣ୍ଟରେ ବତାବେ। ସେମାନେ ଦେଖୁନ୍ କେନ୍ତା ଚୁହ୍ଲାରେ ରାନ୍ଧସନ୍, ତ ଆମର୍ ଗାଁ ମାନକେ ବି ହେନ୍ତା ଚୁହ୍ଲାରେ ରାନ୍ଧସନ୍ କିନି, ବେଲେ ମୁଇଁ ବି ଏଇଟା ସେୟାର କରିଛେଁ। ଦେଖୁନ୍, ଆମର୍ ଗାଁରେ ସବୁ ବି ଏନ୍ତା ସୁବିଧା ଅଛେ ତାଙ୍କର୍ ବାଗିର୍। ତ ଏନ୍ତା ବାଢ଼ିକିରି ମଡ଼େଇଛନ୍, ଏନ୍ତା ଖାଏବା ଲାଗି ବି ଭଲ୍ ଲାଗ୍‌ସି କିନି ବାହାରେ। ତ ଆମେ ବି ଏନ୍ତା ବାହାରେ ଖାଉଥିଲୁ। ମସରୁମ୍ କେନ୍ତା ବନେଇଛନ୍, କୁନୁଆ ଆସିଛନ୍ ବେଲେ ଆଜି ମସରୁମ୍ ରାନ୍ଧିଛେଁ ବୋଲିକିରି ଭିଡ଼ିଓ ବନେଇଥିଲେ ଫେସବୁକ୍‌ରେ, ୟୁଟ୍ୟୁବ୍‌ରେ ତ ନାଇଁ ଥାଇ, ଫେସବୁକ୍‌ରେ ଦେଖିଥିଲି ମୁଇଁ। ତ ଆଜିର୍ ଭିଡ଼ିଓ କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟ କରିକିରି ବତାବେ। ଏଖନ ଏଣ୍ଡ।